ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ ଆଉ ଭଲ୍ ଅଛୁଁ ବୋଲିକରି ଆଜିକା ଟୋଲ୍ ତରକାରୀ କରୁଛେଁ। ଆଉ ଟୋଲ୍ ତରକାରୀ କରବାର୍ ଲାଗି ହେଲେ ତିନିଟା ଆଲୁ, ଉଇଲ୍ ଗୁଟେ ଆଉ ପାତଲଘଣ୍ଟା ଗୁଟେ ଆଉ ଚନାକେ ବୁତୁରେଇ ଥିନି, ତିଆସି ଚନାକେ କାଏଲ୍ ରାଏତ୍ନୁ, ଆଉ ଆଜିକା ଏଇଟା କରି ପକଉଛେଁ। ଆଉ ଛୋଟ୍ ଛୋଟ୍ କରି କାଟି ଦେଇଛେଁ ଟୋଲ୍‌କେ, ଆଉ ଆଲୁକେ ବି ଛୋଟ୍ ଛୋଟ୍ କରି କାଟି ଦେଇଛେଁ ଦେଖୁନ୍, ଆଉ ଉଇଲ୍‌କେ ବି ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଇଟା କିନି ଚନା ଦେଖୁନ୍, ଇଟା କାଏଲ୍ ଠାନୁ ଏକା ବୁତୁରେଇ ଥିନି, ଆଜିକା ବନାମି ବୋଲି ଭାବିଥିନି। ଆଉ ଉଇଲ୍‌କେ ଛୋଟ୍ ଛୋଟ୍ କରି, ପାତଲଘଣ୍ଟା ବି ଛୋଟ୍ ଛୋଟ୍ କାଟିଦେନି, ଆଉ ପାଏନ୍ ଟିକେ ଦେଇକରି କିନି ଇଟାକେ ସିଝେଇଦେନି, ଆର୍ ଟିକେ ଯାକ ନୁନ୍ ଦେଇଦେନି। ଆଉ ସିଝିଲା କିନି, ସିଝି ଦେଖିଦଉନ୍, ସିଝି ଯାଇଛେ। ଆଉ ତେଲ୍ ଟିକେ ଦେଇଦେନି ଆଉ ସୋର୍ଷ ଦେଇଦେନି। ଫଡ଼ ଫଡ଼ କରି ଉପରକେ ଉଠି ଆଇଲା ପରେ କିନି ଉଇଲ୍‌କେ ଦେଇଦେନି। ଉଇଲ୍ ଭାଜି ସାରିଲା ପରେ ମସଲାକେ ଦେଇଦେନି। ମସଲା ଭାଜି ସାରିଲା ପରେ ଦେଖୁନ୍, ହଲ୍ଦି ଟିକେ ଦେଇଦେନି। ହଲ୍ଦି, ପାତଲଘଣ୍ଟା, ମିର୍ଚା ଗୁଣ୍ଡ ଦେଇଦେନି, ନୁନ୍ ଲାଗବାର୍ ଅନୁସାରେ ଦେଇଦେନି। ଆର୍ ଟିକେ ପୁରା ଭାଜି ହେଇଯିବା ମସଲା ପରେ କିନି ଇଟାକେ ପକେଇଦବ ସିଝା ହେଲାଟାକେ। ଆଉ ଦେଖୁନ୍, ପାଏନ୍ ଟିକେ ଦେଇକରି ଫିର୍ ଢାପିଦେନି ଆଉ ହେଇଗଲା ମୋର୍ ତରକାରୀ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରି।